ତୁଇ ସବୁ ଗୀତ ଗାବୁ ହେଲା, ମୋର୍ ଆଘେ ଗୀତ ଟିକେ ନେଇ ଗାବୁ ରେ ପୁଅ। ତ ସେଥିଲାଗି। ହଁ ବୁଆ। ଏ ମାନାଟା ସଂସାର ମିଠା ଗୋ ମା ମନେ। ଆରେ କଲା କଥା ମନେ ପକା। ରେ ଶେଷଦେବ ରେ। ଏ ବାକି ସବ୍ ତା ବାରିକେ ବତା। ଏ ମାନାଟା ସଂସାର ମିଠା ହୋ ଆଜ୍ଞା ମନେ। ମା ବୁଆର କଥା ପକା। ବାବୁରେ। ଓ ବିଲା। ମା କିଏ ଜାଣିଛୁ? କିଏ ରେ ବା? ଆଜି ଏହି ମଞ୍ଚରେ ମା ବୁଆ କିଏ ଯେ କହେମା? ରାଇଟ ବିଲା। ଏ ମାନାଟା ସଂସାର ମିଠା। ହେ ବାକି ସବ୍ ତା ବାରିକେ ବତା ରେ ବୁଢ଼ ମୋଡ଼। ଗଲା କଥା ମନେ ପକା। ହେ ଗଲା କଥା ମନେ ପକା। କାଏଁ ଯେ ମା ବୁଆର କଥା ନାଇଁ ପକାବୁ? ହଁ ବିଲା। ଆରେ ମୋର୍ ମା ମତେ ଜନ୍ମ କରିଥିଲେ ବେଲେ ଆଜି ମୁଇଁ ଇ ଅତା ସିହାକେ ଆଇଛେଁ। क्या बात! ସେ ମାକେ କେନ୍ତା କରି ପର୍ କର୍ମା ଗୋ ମା ମାନେ? ନାଇଁ ହେଇପାରେ ବିଲା। ତ କାଣା ହେଇଛେ ଶୁନ୍। ହଁ। ଆରେ କମାଲୁ ଖୁଟାଲୁ ଧନ ଅରଜିଲୁ ରେ। ଖାଇଛୁ ନା ଦାଦର। ଏ ପିଲା। ଆରେ ମନ୍ ମନ ଖାନା ଖାଉଛୁ ବଲିଗା। ଇ ଦେହେ ଯେ ରଖିଛୁ ଗରବ। ଆମେ ଚାକରିଟେ କନା। ହଁ ବିଲା। ଆମେ ଦି ପଇସା କମେଇ ପାରନା ଯେ, ନାନାଦି ଖାନା ଖାଉଛୁ। ଖାଉଛା। ଯେତେବେଲେ ଛୋଟ ବେଲର କଥା ଟିକେ ମନେ କର। କର। ଯେତେବେଲେ ଆମର ମା, ଯେତେବେଲେ ଆମର ମା। ହଁ ବିଲା। ଆମେ ଛୋଟ ଥିଲା, ଛୋଟ ଥିଲା ଆଜ୍ଞା। ଆମର ମା ଆମକୁ ଖାକେ ଧରି କରି, ଖାକେ ଚାପି କରି, ଡାଲ ଟିକେ, ଭାତ ଟିକେ, ଚିଟକି କରି, ହଁ ବିଲା। ଆମର ମା ଖାକେ ଧରି କରି ଜନକେ ଦେଖଉଥିଲା। ଜନକେ ଦେଖଉଥିଲା। ଆଜ୍ଞା। ସାନେ ବଡ଼ ଯେ କହବ। ଆଜ୍ଞା। ସଖା ହୋ, କେତେବେଲେ ମା ପୁଅକେ ଖାକେ ଧରି କରି, ଧରି କରି, ହେ ଜନକେ ଦେଖିକରି କହୁଥିଲା। ଏଟା ଭୁଲି ପାରନା ରେ ଭାଇ। ଏ ବାବୁ ଟୁନୁ, ସେହି ଆମର ମା କାଁ ବୋଲୁଥିଲା? ମୋର୍ ପୁଅ ଡାଲି ଭାତ ନେ ଦେ, ଜହ୍ନ ତୋର ଦୁଧୁ ଭାତ ଦେ। ମୋର୍ ଛୁଆ ଡାଲି ଭାତ ନେ ରେ, ଜହ୍ନ ତୋର ଦୁଧୁ ଭାତ ଦେ। କିଏ ଖାଇବା ମୋର୍ ଝି ଖାଇବା, ନା, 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 ଟୁକୁ। ଆଜି ସେଇ ମାକେ ଆମେ ଲାତ ମାରି ଦେଇଛୁ। କହୁଛୁ କେଁ ରେ ବୁଆରେ? ସେ ଆମର ମା ମାନେ ଆମେ ଯଦି କିଏ ଗୋଟେ ଧରିକରି ଯଦି ଆଏମା, ହଁ ବିଲା। ହେଲେ ସେ ମାହାଜି କାଁ ବୋଲୁଛେ? କାଁ ବୋଲୁଛେ? ଆଗ ତମର ମା ହଗି ଦେଇଛନ୍ ବୁଆ। ହଗି ଦେଇଛ ଗୋ, ତମର ମା ହଗି ଦେଇଛନ୍। ଆସ ପକାବ, ଆସ। ଆରେ ବାବୁ, ମା ଯେହେତୁ ଜନ୍ମ କଲା, କ୍ୟା ବାତ ବିଲା। ସେ ମା କାଣା କରିଛେ ତୋର ପଛର କଥା ଟିକେ ମନେ କର। ମନେ କର। ସଖା ହୋ, ଓ ବିଲା। ଏ ପିଲା, ହଁ, ହଁ। ଦୁନିଆରେ ଆମେ ଯେତେ ଖାନା ଖାଇଲେ ବି ଯଦି ନାଇଁ ମନେ କରି ପାରୁଛୁ ପିଲା। ହଁ, ହଁ। ଆଧାର କାର୍ଡ ଟିକେ ଦେ। ଏ ପିଲା, ଆମେ ଦୁନିଆରେ ଯେତେ ଖାନା ଖାଇଲେ ବି, ହଁ। ଆମର ମାର ଚିତକିଲା ଭାତ ଠାନେ। ହେ ଠାନେ ନ ରେ ବୁଆ। କାଣା ହେବା ଜାଣିଛୁ? ଓ ବିଲା। ସବୁ ପଡ଼ି ଯିବା ଫିକାରେ ଫୁଲ ମନୁ। ଏ ଗଲା କଥା ମନେ ପକା। ଏ ଗଲା କଥା ମନେ ପକା। ଆଜ୍ଞା? ଏକ ନମ୍ବର। ହଁ ସାର୍। କିଛି ବୁଝି ନାଇଁ ପାରବା। ମା, ହଁ। ଶାସ୍ତ୍ର ମନ୍ତ୍ର ଯିବ, ନାହେଲେ ଆମର ଯେନ୍ ଏକ୍ସରସାଇଜ ରଖିଛନ୍, ଆଜ୍ଞା। ସେ ବାବଦରେ ଆଲୋଚନା କଲେ କେନ, ଯାହା ପାଇଲେ ଇଆଡୁ ସିଆଡୁ ଗଲେ ନାଇଁ ହୁଏ। ଠିକ୍ ଅଛେ ସାର୍। ଯେନ୍ଟା ବି ଗୁଟେ ହଉ, ହଉ ଆଜ୍ଞା। ହେଲା? ଆଜ୍ଞା। ସଖା ହୋ। ପଇସା ସାଙ୍ଗେ ମାରବାର ସାଙ୍ଗେ ମତଲବ ନାଇଁ। ପଇସା ସାଙ୍ଗେ ମତଲବ ନାଇଁ ନ। ତମେ ବି କମଉଛ, ଆଜ୍ଞା ବି କମଉଛନ୍, ସବେ କମଉଛନ୍। ହେଲେ ଟିକେ ଲାଇନରେ ଯାଉ। ଲାଇନରେ। ହଉ, ଠିକ୍ ଅଛେ। ଯେନ୍ତି ଲାଇନ ଡକେଇଛ, ସେ ବାବଦରେ ଆଜ୍ଞା। କର୍ମା ଆଜ୍ଞା, କର୍ମା, ଶୁଣ ତ। ଆଜ୍ଞା। ଏକ୍ସିଆର କଥା କୃଷ୍ଣ ଏକଲା କରି ପାରବେ କେଁ? ଏଇଟା ମାତୃ ଗର୍ଭ ଜ୍ଞାନ ଟିକେ ବୁଝଉଛନ୍। ନାଇଁ, ନାଇଁ, ଆଜ୍ଞା ବି ଠିକ୍, ଆଜ୍ଞା ବି କାଁ କରି କହେବେ ସେଟା? ନାଇଁ, ରାଇଟ୍ କହୁଛନ୍, ହଁ। କାଣା ଏଇଟା କହବ ଯେ? ଠିକ୍ କହୁଛ ଆଜ୍ଞା। ହଉ। ଆଜ୍ଞା। ଆଜ୍ଞା। ଏ ପିଲା, ସେଥିଲାଗି ଆରେ ରଙ୍ଗା ଥର ଆଜ୍ଞା ନାମ ମୋର, ମୁଇଁ ଭକ୍ତ ହିତ ଅବତାର। ଏ ପିଲା, ଆଜ୍ଞା ଠିକ୍ କହିଛନ୍। ସେଥିଲାଗି ବାବୁରେ, ଯେ ବୁଝିଛେ, ସେ ଜୁଝିଛେ। ଯେ ନାଇଁ ବୁଝି, ଆରେ, ତ ସେଥିଲାଗି, ହଁ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବୋଲିଛନ୍? ହଁ, ବିଲା। ପହିଲା ଯା ମନ୍ତରକୁ। ଆରେ ରଙ୍ଗା ଥର। ହେଲେ ମୁଇଁ ଭକ୍ତ ହିତ ଅବତାର। ବଏଲା। ଟୁନୁ। ଓ ପିଲା। ଏ ପିଲା। ହଁ। କାଣା ହେଇଛେ ଶୁନ୍। କାଣା ହେଇଛେ ଆଜ୍ଞା? ଆରେ ରଙ୍ଗା ଥର। ହେ ନାମ ମୋର। ମୁଇଁ ଭକ୍ତ ହିତ ଅବତାର। ହେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ସେ ନାରାୟଣ କାଁ ବୋଲିଛନ୍? ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବଇଲେ ଯା ମର୍ତ୍ତନ। ଏ ରଙ୍ଗା ଥର ମୁଇଁ ଭକ୍ତ ହିତ ଅବତାର। ଦେଖୁ, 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 ଏକ ନମ୍ବର ଢୁଲିଆ ଦିଦି। ହେଲେ ବାବୁରେ, ଓ ବିଲା। ଦିନେ କୃଷ୍ଣ କାଏଁ ଯେ ମଧୁପୁରକେ ଯାଇଥିଲେ? କାଁ ହେଲା ଯେ ଯାଇଛନ୍ ଆଜ୍ଞା? ଆଜ୍ଞା ଟିକେ ଶୁଣୁନ୍। ଓଏ ହୋଏ। କୃଷ୍ଣ କାଏଁ ଯେ ମଧୁପୁର ଗଲେ? କାଁ ହେଲା ଯେ ଯାଇଛନ୍? ଏ ପିଲା, ଓ ବା। କାଏଁ ଯେ ଗଲେ ଜାଣିଛ? ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନ ଦେବକୀଙ୍କୁ କହିନି ଗୋ, ଏ ଗର୍ଭେ ସ୍ଥାନ ଦିଅ ବଇନି। ଆଜ୍ଞା, ମୁଇଁ ଦିନେ କାଏଁ ଯେ ମଧୁପୁରକେ ଗଲି। କାଁ ହେଲା ଯେ? ଯେତେବେଳେ କଂସ ମହାରାଜା ଅନ୍ୟାୟ କରି ବସଲେ, ଆଚ୍ଛା, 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 ଆଚ୍ଛା। ଦେବଗଣ ମାନେ ସହି ନାଇଁ ପାରିଲେ। ସହି ନାଇଁ ପାରିଲେ ଆଜ୍ଞା। ସହି ନାଇଁ ପାରିକରି ଯାଇକରି ବିଷ୍ଣୁଙ୍କୁ ଗୁହାରି କଲେ। ବେଶ, ବେଶ। ଆଜି କଂସ ମହାରାଜା ଅନ୍ୟାୟ କରିଦେଲେନୁ। ଅନ୍ୟାୟ କରିଦେଲେନୁ। ତୁମେ ଟିକେ ବିଚାର କର। ବିଚାର କର ଆଜ୍ଞା। ସେଇ ଦେବଗଣ ମାନଙ୍କର କଥା ମାନିକରି, ହଁ, ହଁ। ଦିନେ ମୁଇଁ ମଧୁପୁରକେ ଗଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୋର୍ ମା ଦେବକୀକେ କହୁଛେ। କାଁ ବୋଲି ଆଜ୍ଞା? କାଁ ବୋଲୁଛେ? ହଁ, ହଁ। ଆରେ ଦିନେ ମଧୁପୁର ମୁଇଁ ଗଲି। ସ୍ୱପ୍ନ ଦେବକୀଙ୍କୁ କହିନି ଓ, ଏ ଗର୍ଭେ ସ୍ଥାନ ଦିଅ ବଇନି। ନାଇଁ ଭାଇ, ସମ୍ବଲପୁରୀ ଗାଏଲେ ସମ୍ବଲପୁରୀ ଗାଏଲା ଫେର୍ ବୋଲବେ। ଏତେ ଭାବ ଭକ୍ତି ଗୀତ ଗାଇକିରି ତ ଫେର୍ ବି ମନକେ ନେଇ ଯାଉଛେ। ସମ୍ବଲପୁରୀ କହ ଦାଦା, ମୁଇଁ କହେନି ହେଲା। ନିଜେ ଅନର୍ ବନାଇଛନ୍। ନାଇଁ, ଏଡ଼େ ବଡ଼ ଭାବ ଭକ୍ତି ଗୀତ ମାନେ ଗୁଆ ହଉଛେ, ଫେର୍ ବି ମନକେ ନେଇ। ତ ସମ୍ବଲପୁରୀ ଗାଇମି ବୋଲେ ଭାଇ, ଫେର୍ ସମ୍ବଲପୁରୀ ଗାଏଲା ନାଇଁ ବୋଲବ। ସମ୍ବଲପୁର ବି ଗାଇବ। ମଝିରେ ମଝିରେ ଟିକେ ଟିକେ ସମ୍ବଲପୁର ନି ଗାଇଲେ ମଜା ନାଇଁ ଲାଗେ। ପିଲାମାନେ ପଲେଇ ବସୁଛନ୍, ଜାଣିଛ ତ? ଆଜ୍ଞା, ସଖା ହୋ। ଆଜ୍ଞା। ଏ ବାବୁ, ତୁମର ମାକେ କାଁ ବଇଲି? କାଁ ବଇଲା ଆଜ୍ଞା? ଆରେ ଗର୍ଭେ ସ୍ତନ ଦିଅ ବଇନି। ଯେତେବେଲେ ମୋର୍ ମା ଦେବକୀକେ କହେଲି, ମୋର୍ ମା ଦେବକୀ ନାଇଁ ବଏଲେ। କାଁ ବଏଲେ? ଆରେ, ଆରେ, ତୁମେ ଅନ୍ତର୍ଯ୍ୟାମୀ। ବେଶ ରେ। ଆଜି ତୁମେ କୃଷ୍ଣ ଭଗବାନ ହେଇ ଆଜି ଦେବକୀ ମାକେ ଅର୍ଦ୍ଦଲି କରୁଛ। ଆଚ୍ଛା, ଆଚ୍ଛା, ଆଚ୍ଛା। ତମେ ପଲ। ପଲ ବଏଲେ। ତମେ ଭାଗ। ଭାଗ ବୋଲଛନ୍। ହେଲେ ମୋର୍ ମା କାଁ ବଏଲେ? ହଁ, ହଁ। ମୋର୍ ମା କାଁ ବୋଲିଥିଲେ ଜାନିଛ? କାଁ ବୋଇଲେ ରେ ବା? ଆରେ ମୋ ମା ତ ବଇଲେ ଅଛ ତ ଗର୍ଭରେ। ମୋ ମା ତ ବଇଲେ ଅଛ ତ ଗର୍ଭରେ। ଦେବକୀ କହେଲେ, ମୋର୍ ଛୋଟ ଗର୍ଭରେ ହଁ ବିଲା। କୃଷ୍ଣ ଭଗବାନଙ୍କ ଲାଗି ଜାଗା ନାଇଁ ନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଡ଼େ ବଡ଼ ଗୁଟେ ତମେ ଅନ୍ତର୍ଯ୍ୟାମୀ। ବେଶ ବେ। ଆର୍ ତମେ ମୋର୍ ଗର୍ଭରେ କେନ୍ତା କରି ରହେବ? କେନ୍ତା କରି ରହେବ ବୋଇଲେ? ଏ ପିଲା, କେମନ୍ତେ ରହିବ ଏ ନିରାକାର? ଏ ରଙ୍ଗାଧର, ମୁଇଁ ଭକ୍ତ ହିତ ଅବତାର। ତ ସେନେ ମୋର୍ ମା ଦେବକୀକେ ଫେର୍ କହେଲି, ଆଗୋ ମା, ମୁଇଁ ତୋର୍ ଗର୍ଭରେ ମୁଇଁ ଦୁଃଖ ନାଇଁ ଦିଏଁ, ମତେ ଖାଲି ଜାଗା ଟିକେ ଦିଅ। ବୋଲେ ମୁଇଁ ତମର ମା। ଆଜ୍ଞା, ଛନେକ ଲାଗି ମା ହୋ ଆଜ୍ଞା। ବୋଲେ ମୁଇଁ ଛନେକ ଲାଗି ମାହାଜି ହେଇଦେମି। ଆଜ୍ଞା, ଯେହେତୁ ଅଭିନୟ କରି ଆଇଛୁ। ହଁ, ଠିକ୍ ଅଛେ ଆଜ୍ଞା। ପଇସା ନେବ ଆରୁ ତୁମେ। ହଁ, ବୋଲେ ସାୟାଟେ ଆର୍ ଶାଢ଼ୀଟେ ଆନି ଦିଅ, ପିନ୍ଧସି। ଆଜ୍ଞା। ହଁ। ଆଗୋ ମା! ମା ଗୋ, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ମୋର୍ ଗର୍ଭରେ ଜାଗା ଦେମି ସତ୍। ହଁ, ହଁ। ହେଲେ ମୋର୍ ଏତ୍କି ଛୋଟ ଗର୍ଭରେ ତମେ କେନ୍ତା ସ୍ୱରୂପରେ ରହେବ ଭଗବାନ? କାଁ ବଏଲ ମା? ମୋର୍ ଇ ଛୋଟ ଗର୍ଭରେ ତମେ କେନ୍ତା ହିସାବରେ ରହେବ? ଯେତେବେଲେ ମା ଦେବକୀ କହେଲେ, ହଁ, ହଁ। ଆରେ ମୁଇଁ ଜାଗା ଦେମି ସତ୍। ସତ୍। ହେଲେ ତୁମେ ମୋର୍ ଗର୍ଭରେ କେନ୍ତା ରହେବ? ବେଶ, ବେଶ। ହେନ୍ତା ହେଲେ ଶୁନ ଗୋ ମା। କାଁ ବୋଲଛ ଗୋ ପୁଅ? ଆଗୋ ଫୁଲ ପରି ଉଶ୍ୱାସେ ଥିବି। ଏ ତୋ ଗର୍ଭରେ କଷ୍ଟ ନ ଦେବି ଗୋ। ଏ ଜନ୍ମି ଦୁଷ୍ଟ କଂସ ନାଶିବି। ହେତକର ମୋର୍ ମା ଦେବକୀ ହସି ଦେଲେ ରେ ବାବୁ। ଆଜ୍ଞା। ହେତକର ମୋର୍ ମା ଦେବକୀ ଯେତେବେଲେ ହସି ଦେଲେ, ହସି ଦେଇଛନ୍। ଇ ଗୀତକେ କିଏ ଲେଖିଛେ? କିଏ ଲେଖିଛେ? ଏ ବାବୁ, ଇ ଗୀତକେ କିଏ ଲେଖିଛେ ଜାନିଛୁ? ହଁ, ହଁ। ଆରେ କରିଛି ମାନସ କର୍ମୀ ବଲି ନାଶ। କରିଛି ମାନସ କର୍ମୀ ବଲି ନାଶ। କରିଛି ମାନସ କର୍ମୀ ବଲି ନାଶ। ଇ ଗୀତକେ କିଏ ଲେଖିଛେ? କିଏ ଲେଖିଛେ? ଇ ଲେଖା ଭାଗରଥିର। ଏ ରଙ୍ଗାଧର ଭକ୍ତ ହିତ ଅବତାର। ସଖା। ଓ ବା। ବହୁତ ଆଜ୍ଞା ମାନେ ଅନ୍ୟମନସ୍କରେ ରହେଲେ ନ। ବେଶ, ବେଶ। ଆମେ ଆଗକେ ଟିକେ ଯାଉଁ। ଆଗକେ ଯିମା ଆଜ୍ଞା। ଆଗକେ ଟିକେ ବିଜେ କର୍ମା। ଯିମା, ଯିମା। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ଏ ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଏ ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କ ସୁତ ସୁତ ଆଗରେ ରସ ଅମୃତ। ହରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ।